ଟିକେ ଝାଡ଼ଟା ବେଶୀ ହେଇଯାଇଛେ। ଧାନ ବା ହଉଛେ କି ନି ହର୍। ଆର ସବୁଦିନ ମୁଢ଼ି ଚପା। ଫେର୍ କରାଗିରି ଦେଲେ ବି ଗଲା। ଗଲା। ଏଛେନ୍ ଡର ବି ଅଛେ କି ବାଲ୍ କରାକରି ମାରିଦେଲେ ଧାନ। ବହୁତ ମେହନତ ହେ। ପଇସା ପତର ବି ଦରକାର ହୋ ଯାହାର। ତ hello guys, welcome back to ମୋର ଚ୍ୟାନେଲ୍। ଜୟ ମା ସମଲେଇ, ଜୟ ମା ବଞ୍ଜାରୀ, ଜୟ ଜଗନ୍ନାଥ। ତ I Hope ତମେ ମାନେ ଭଲ୍ ଥିବ ନା, ଆଉ ତମଙ୍କର ପ୍ୟାର ମହବ୍ବତ ମୁଇଁ ବି ବହୁତ ଭଲ୍ ଅଛେଁ। ତ ଫାଇନାଲି ପଲେଇ ଆସ୍ଲୁ ବସନ୍ତ ଆଜ୍ଞା ଘରେ ତାକର ଖେତ୍ ଫାଲ୍ ବୁଲବାର୍ ଲାଗି। ତ ସେ ଲୋକ୍ ତ ଆଗାଡ଼ ଅଛନ୍ ନା, ଏଇଟା ପୁରା ଡନ୍ ମଇଦାନ ଚାଲୁଛେ ଆଉ। ତ ଫାଇନାଲି ତମକେ ଆଗକେ ଯାଇକିନା ଦେଖାମୁ ଆର୍ ବ୍ଲଗ୍ ଥି ଲାଗି ରହିଥିବ, ଭଲ୍ ଭଲ୍ ଜିନିଷ୍ ଦେଖାମୁ। ଆର୍ ଫାଇନାଲି ଲଗେ ଆମର୍ MLA ଆଜ୍ଞା ବି ଅଛନ୍, ସେମାନକେ ବି ମୁଲାକାତ କରାମୁ। ଆଉ ଆମର୍ ଗାଁ ଜାନେ ମାନେ MLA ବି ଅଛେ, ଶାସନ ବି କରସନ୍ ସେମାନେ। ତ ଗାଇସ୍, ଫାଇନାଲି ଲାଗି ରହ ଆମର୍ ବ୍ଲଗ୍ ଥି। ତ ଫାଇନାଲି ଲଗେ ଆମର୍ MLA ଆଜ୍ଞା ବସିଛନ୍, ତାକର୍ ପାଖ୍କେ ଯାଉଛୁଁ। ଇ ଲଗର୍ ପୁରା ମେନ୍ କିସାନ ଏ ଲଗର୍, ଆମର୍ ଗାଁର ତ ଜାନେ ମାନେ କିସାନ ଏ। ଆଉ ଫାଇନାଲି ତାକର୍ ଲାଗି ପହଞ୍ଚିଲେ ଟିକେ ରାୟ ଟିକେ ପୁଛମୁ, କେନ୍ତା କେନ୍ତା କାମ୍ ଧାମ୍ ଚାଲିଛେ ତାକର୍ ଖେତି କିସାନୀ। ଆଉ କେସେ ଦାଦି, ବନେ ବନେ ଗା? ହଁ, ବନେ ବନେ। ବନେ ବନେ? ହଁ। ଆଉ କେସେ ଧାନ୍ ଧୁନ୍ ବନେ ହୋ ହେ? ହଁ, ଆଚ୍ଛା ହୋଏ ନା ଧାନ୍। ହଁ। ତ ଫାଇନାଲି ଭଲ୍ ଅଛେ ବୋଲି କହୁଛ। ହଁ। ମୁଇଁ ବି ପାରେ ବସ୍ସି ହୋ ଇ ଲଗେ। ଦେଖୁଛ ତ? ଆର୍ ଇ ଲଗେ ତ ଫୁଲ୍ ମଜା ମସ୍ତି ଚାଲିଛେ। ନି କା? କ୍ୟାମେରା ଏନେ ଉଧାର ଚଲାଥିନି, ବ୍ୟାକ୍ କ୍ୟାମେରା ମେଁ ଚଲାଥିନି ରେକର୍ଡିଂ। କେନ୍ ଫାଲ୍? ହେ ଫାଲ୍। ସେ ଫାଲ୍? ହଏ। ଏଟା କାହାର କ୍ୟାମେରା ହେ? ହେଟା କ୍ୟାମେରା ନି ସେ ନା। ଇଟା ଦେଖଲା, ଇଥି ରେକର୍ଡିଂ ହଉଛେ ନା ଆଡ଼େ। ହଁ। ହଁ। ଆରେ କେନ୍? ହଁ, ହେଟା ବସନ୍ତ ହୁଏ। ହଁ। ହଏ। ଯେ କେନ୍ତା କେନ୍ତା ଆଉ ଧାନ୍ ଧୁନ୍ ବନେ, କେନ୍ତା ବନେ ହଉଛେ କେନ୍ତା ଆଉ? ବନେ ହଉଛେ ନା ଧାନ୍, ଆର୍ କେନ୍ତା ହେବା ଧାନ୍? ହେଟା ତ ବୋଲଛେ। ହଁ, ବନେ ହଉଛେ ନା ଧାନ୍। ଆର୍ କେତେ ଦିନ ପରେ ହେବା? ଆଉ ହେଇଯିବା ମାସେ। ହଁ, ଏକ ମାସ ପରେ ହେଇଯିବା। ହଁ। ପୁଷାବା କି ନି ପୁଷେ? ନି ବି ପୁଷେଗା। କିଛି ଗ୍ୟାରେଣ୍ଟି ନାଇଁ ଲାଗେ। ଦେଖି ପାରୁଛ କି ଆମର୍ କିସାନ ଲୋକ ତ କେବେ ବି ଯେତେ ଧାନ୍ ହେଲେ କି ଜାଡ଼ା ହେଲେ ଦୁଃଖଟା ନି ଯାଏ। କାଏଁ ଯେ କି କେତେ ଆଶା କରିକିନା ବୁନିଥିସନ୍, ଝାର୍ ଚେକେଇ ଦେସି, କେନ୍ତା ବୋଲଛ? ଇଥିନି ବାହାରବା କି? ହେଟା ତ ବାହାରେ ନାଇଁ, ବାହାରେ। ଫାଇନାଲି ଆମର୍ MLA ଆଜ୍ଞା ବୁଝି ନି ପାରବାର୍ କି ସେ ରେକର୍ଡିଂ ହଉଛେ, ସେମାନେ ବି ବୁଝି ନି ପାରବାର୍। କାଏଁ ଯେ କି ହେନ୍ତି ହେସି ମାନେ ଟିକେ ପୁରାନା ଜମାନା ଲୋକ୍ ମାନେ। ଯେ ଆମେ ଯେନ୍ଟା କଥା ହଉଛୁଁ କି ନି, ହଁ। ହେଟା ରେକର୍ଡିଂ ହଉଛେ ନା ଫାଲ୍। ହଁ। ହଏ। ତ ସକାଲନୁ ଆସୁନା ଏଇଟା ବାସି ବୁସା ଧରିକିନା? ଇଟା, ହଁ, ସକାଲନୁ ବାସି ବୁସା ଖେଇକରି 12 ଘଣ୍ଟା ଡ୍ୟୁଟି। 12 ଘଣ୍ଟା ଡ୍ୟୁଟି ନି କେଁ? ହଏ, 12 ଘଣ୍ଟା ଡ୍ୟୁଟି ବେଲେ ବୋଲଲେ ଏଇଟା ଯିବାଟା, ଫେର୍ ଖାନା ରୋଷେଇ କରି ଫେର୍ 4 ବଜେ ଫେର୍ ହାଜିର ଖେତ୍। 4 ବଜେ ଫେର୍ ହାଜିର। ହଁ। ହଁ, ତ ପୁରା ଏତ୍କି ମେହନତ ଥି ଚାଲୁଛେ ବଲ। ମେହନତ ଚାଲୁଛେ ଧାନ୍। ହଁ। ଏ ମେହନତ ଧାନ୍ କେତେ ହଉଛେ, ପୋଷକ ନି ପୋଷାବାର କିଏ ଯେ ଦେଖିଛେ। ଦେଖିଛେ, ହଏ। ହଁ। ତ ତମେ ଜାନିଥିବ, କିସାନ କେ ବସ ତ କିସାନ ର ଧାନ୍ କେନ୍ତା ରେଟ୍ ନି ଯା, କିସାନ, କିସାନ ବୋଲି ନା। କିସାନୀ ଖେତି ବାଡ଼ି କରବାଟା କେତେ ମୁସ୍କିଲ ଆର୍ କେତେ କଠିନ। ରାତିର୍ 4 ବଜେ ନୁ ଆସିକିନା ଇଛନ୍ 7 ବଜେ ଘର୍ ଯିବା। 7 ବଜେ ଘର୍। ଘର୍। ଏତ୍କି ମେହନତ ତବ୍ ଯାଇକିନା ଧାନ୍ ହେସି। ଧାନ୍ ବା ହଉଛେ କି ନି, ହର୍ କେନ୍ କେନ୍ ଜାନିଛେ। ଇଛନ୍ ତାର୍ 1 ମାସ ଅଛେ ତାର୍, କେନ୍ତା ହଁ, 1 ମାସ ଅଛେ ତାର୍। ହଁ। ଫେର୍ କରାଗିରି ଦେଲେ ବି ଗଲା। ଗଲା। ଫାଇନାଲି ତାକର୍ କଥା ଶୁନିକିନା ଭଲ୍ ବି ଲାଗଲା। ଆର୍ ଦୁଃଖ ତ ଲାଗିଥିସି ନା, କାଏଁ ଯେ କି କିସାନ ର ସବୁଦିନ ମୁଢ଼ି ଚପା କାମ୍ ଥିସି ନା। ଆଉ ଇଛନ୍ ଡର୍ ବି ଅଛେ କି ବାଦଲ ବାଦଲ କରୁଛେ, ବର୍ଷା ବୁର୍ଷି କରାକରି ମାରିଦେଲେ ଧାନ୍ ହେଟା ହେଇଯିବା। ଆଉ ଧାନ୍ ର ଭ୍ୟୁ ତ ଦେଖୁଛ କେନ୍ତା ହେଇଛେ ଯେ, ଆର୍ ମାସେ ପରେ ହେବା। ତ ଫାଇନାଲି ଇଟା ସୋଲାର୍ ବି ଟିକେ କରେଇଛନ୍। ବର୍ଷା ହେଲେ, ସରି, ଖରା ହେଲେ ଚାଲସି ଆଉ ବାଦଲ ଥି ତ ନି ଚାଲେ ନା। ତ ଏଛେନ୍ ତ ଖରା ମାସର ଦିନେ ତ ଭଲ୍ ଚାଲୁଛେ ନା ସୋଲାର୍ ବି ଏଛନ୍। ଟିକେ ଝାଡ଼ଟା ବେଶୀ ହେଇଯାଇଛେ। ପଇସା ପତର ବି ଦରକାର ହୋ, ଝାଡ଼ ଝୁଡ଼ି ଘିଚାବାର୍ ଲାଗି ବି ଲୋକ୍ ନି ହେଲେ ତ ନି କାମ୍ ଦିଏ। ଆଉ ଚାଷୀ, ଛୋଟ ଚାଷୀ ଏ ବିଚରା ସେମାନେ ବି। ଆଉ ବୋର୍ ତ ଚାଲିଛେ ନା ମସ୍ତ ଏନ୍ତି ଟାନିକନା। ଆଉ ଆମର୍ ସୋଲାର୍ ଦେଖୁଛ ତ, ସରକାର ଏଟା କରିଦେଇଛେ ସୋଲାର୍ ସ୍କିମ୍, ଏନ୍ତି ଅଛେ। ଆର୍ ଇଆଡ଼ର ଭ୍ୟୁ ତ ଏକ ନମ୍ବର ଅଛେ, ଦେଖି ପାରୁଛ ପୁରା କେନ୍ତା ଖାତରା ଅଛେ ଭ୍ୟୁ। ତମର ଧାନ୍ ତ ବହୁତ ଭଲ୍ ଭଲ୍ ହେଇଛେ ହୋ। ହେଁ? ଦେଖୁଛ ତ ପୁରା ଧାନ୍ ବାହାରି ଦେଲା ନା। ହଏ, ବାହାରି ଦେଲା ନା। ଖୁସ୍ ତ ଲାଗ୍ସି କି କିଛି କାମ୍ ଧନ୍ଦା ତ ନି କରୁଥିଲେ ବି ଇଛନ୍ ତ ଚାଷ୍ ବାସ୍ ତ କରୁଛୁଁ। ଆଉ ଏନ୍ତି ମେହନତ, ବହୁତ ମେହନତ ଲାଗୁଛେ ନା? ହଁ, ଖରା ପୁରା ବହୁତ ମେହନତ ହେ ଭାଇ। ତ ଫାଇନାଲି ଦେଖୁଛ ତ ବବାର ଇ କରି ତାକର ଇଟା ମାଲିକ ହୋ, ସେଇ ବବା ମାଲିକ ଅଛେ। ଫାଇନାଲି ଲୋକେ ଯେନ୍ତା ବି ତମେ କାମ୍ ଧାମ୍ ବି କରବ ଖେତି କିସାନୀ ବେଲେ ମେହନତ ଅଛେ ନା, ଲେକିନ୍ ଭଲ୍ ବି ଲାଗ୍ସି। ତ ଫାଇନାଲି ଭଲ୍ ବି ଲାଗଲା ଇ ଲୋକେ ଆସିକନା ହୋ, କାଏଁ କି ଖୁସ୍ ଲାଗଲା, ଦିଲ୍ ଗାର୍ଡେନ ଗାର୍ଡେନ ହେଇଗଲା। ଆର୍ ପୁରା ଟାଙ୍ଗରି ଆମର୍ ଏରିଆଟା ପୁରା ସୁଖା ଏରିଆ, ଇ ଜାଗା ଗୁଟେ ଟିକେ ଭଲ୍ ଅଛେ। ଆଉ ଇ ଲଗେ ଆସ୍ଲା ଭଲ୍ ବି ଲାଗ୍ଲା। ଆଉ ବବା ସାଙ୍ଗେ କଥାବାର୍ତ୍ତା ହେଇକନା ବି ବହୁତ ଖୁସ୍ ବି ଲାଗ୍ଲା। ଆଉ ଏନ୍ତି ତ ଇ ଲଗେ ଆସ୍ଲା ଥଣ୍ଡା ବି ଲାଗ୍ଲା, କାଏଁ ଯେ ଗାଁ ଆଡ଼େ ପୁରା ବହୁତ ଖରା ବି ଅଛେ, ବିଲ୍ଡିଂ ଘର୍ ଲାଗି ପୁରା ବେଶୀ ପୁରା ତାତ୍ ଦଉଛେ। ତ ଇ ଲଗେ ଆସିକିନା ଟିକେ ହେୟା ଲାଗ୍ଲା ଇଭିନିଂ ଟାଇମ୍ ଥି। ବହୁତ ଦିନ ପରେ ତାକର୍ ଯେନ୍ ଚାଷ୍ ଜାଗାକେ ଆସିଥିନୁ। ଆଉ ଦେଖବାର୍ ଲାଗି ଭାବବ ବେଲେ ବହୁତ ମେହନତ ଭାଇ, ବହୁତ, ବହୁତ, ବହୁତ ମେହନତ। ଆର୍ ଆମେ ତ ପୁରା ଖାଣ୍ଟି ଦେଶୀ ଘର୍ ପିଲା ଏ ନା, ଏନ୍ତି ହିଁ ଆମେ କାମ୍ ଧାମ୍ ବି କରସୁଁ। ଆଉ ଜିନ୍ଦଗି ଥି ନି କମାବ ବେଲେ ଚାହେ କିସାନୀ ହଉ, ଚାହେ ଜବ୍ ହଉ, ଯେନ୍ ବି ଫିଲ୍ଡରେ କାମ୍ ମେହନତ କରବାର୍ ଜରୁରୀ ଏ। ଆର୍ ପସିନା ତ ଏନ୍ତି ବହରାବାର୍ ଜରୁରୀ ଏ। ତ ମୁଇଁ ବି ଟିକେ ବହୁତ ଦିନ ଟାଇମ୍ ଥି ଇଟା ଭାବୁଥିଲି କି ଯୋଉଁ ଲଗେ ଦେଖମୁ ବୋଲିକିନା, ଦେଖିକିନା ବହୁତ ଖୁସ୍ ବି ଲାଗ୍ଲା। ଆଉ ଖରା ମାସେ ବି ଏତ୍କି ଭଲ୍ସେ ପାଏନ୍ ରହବାର୍ଟା ଆର୍ ଏନ୍ତି ଚାଷ୍ ବାସ୍ କରବାର୍ଟା ବି ବହୁତ ମୁସ୍କିଲ୍ ଲାଗିଯାଏସି। ହେ ଗାଇସ୍, ଫାଇନାଲି ଆମେ ଏଛନ୍ ଦେଖି ଦୁଖା କରି ଫାଇନାଲି ପଲେଇ ଯାଉଛୁଁ ନା ଆମେ। ତ ଭଲ୍ ଲାଗ୍ଲା ଇ ଲଗେ ଆସିକିନା ଭେଟ୍ ଘାଟ୍ ହେଇକିନା ଭଲ୍ ବି ଲାଗ୍ଲା। ଆର୍ ତାକର୍ ବୋରୱେଲ୍ ଠିକ୍ ଅଛେ, ସୋଲାର୍ ବି ଠିକ୍ ଅଛେ, ସବୁ ଏକ ନମ୍ବର୍ ଅଛେ ହୋ। ତ ଫାଇନାଲି ଭିଡ଼ିଓ ଟିକେ ବି ଭଲ୍ ଲାଗିଥିବା ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ଆର୍ ଲାଇକ୍ ଟେ ମାରିଦେବ। ଆର୍ ଏନ୍ତି ବ୍ଲଗ୍ ଭିଡ଼ିଓ ଦେବା ଲାଗି ଚ୍ୟାନେଲ୍କେ ନିଶ୍ଚିତ ସବସ୍କ୍ରାଇବ୍ କର। ଆଉ ଦେଖା ଦର୍ଶନ କରମୁ ନେକ୍ସଟ ବ୍ଲଗ୍ ଥି। ଜୟ ମା ସମଲେଇ, ଜୟ ମା ବଞ୍ଜାରୀ।